ସୋ ହେ ଗାଇସ୍, ଜୁହାର, ଜୟ ମା ମାଣିକେଶ୍ୱରୀ, welcome to my mini vlog। ଆରୁ ଆଜି ଆମେ ଯାଉଛୁ ଆମର୍ ଖଲିଆକେ ପଲା ପକେଇ, ତ ଚାଲ ତମକେ ମାନକେ ବି ଦେଖଉଛେଁ। ତ ଗାଇସ୍, ଇଟା ଆମେ ଫାଇନାଲି ଆମର୍ ଖେତ୍କେ ପହଞ୍ଚି ବି ଯାଇସୁଁ, ଯେନ କି ପଲା ପକାବାର୍ ଥିସି। ଖେତ୍କେ ଆସ୍ଲା ପରେ ପହେଲା ତ ସାର୍ ବୁନି ପକାସୁଁ, ତାର୍ ପରେ ମୁଇଁ ଧାନ୍କେ କାଢି ଦେସି। ଧାନ୍ କାଢି କୁଡା ସାରଲା ପରେ ଆମର୍ ଧାନ୍ ବୁନା ବି ଷ୍ଟାର୍ଟ ହେଇଯାଏସି, ଯେନ୍ଟା କି ତମେ ବି ଦେଖି ପାରୁଥିବ। ଆରୁ ଧାନ୍ ବୁନବାର୍ ଲୋକ୍ ଧାନ୍ ବୁନୁଥୋ, ତମକେ ଚାଲ ଦେଖଉଛେଁ ଆମର୍ ଖେତେ କେନ୍ କେନ୍ ଗଛ୍ ମାନେ ଅଛେ ଯେ। ତ ଗାଇସ୍, ଇଟା ହଉଛେ ଆମର୍ କାନ୍ଦୁଲ୍ ଗଛ୍, ଯେନ୍ଟା କି ମୋର୍ ମା ଜଗେଇଥିଲା। ଆରୁ କାନ୍ଦୁଲ୍ ଗଛେ କାନ୍ଦୁଲ୍ କେଡେ କେଡେଟା ମାନେ ଫଲିଛେ ଯେ ତମେ ତ ଦେଖି ଏକା ପାରୁଥିବ, ଗଛ୍ ଏଡେ ନିନ, କାନ୍ଦୁଲ୍ ସେତେ ଫଲିଛେ। ତ ଗାଇସ୍, ଇଟା ହଉଛେ ଆମର୍ ବହଲ୍ ଗଛ୍, ଯେନ୍ଟା କି ତମେ ଦେଖି ପାରୁଥିବ। ଆରୁ ଇଟା ଗୁଟେ ଆମର୍ ଆମ୍ ଗଛ୍, ଇଟା ବି ମୋର୍ ମା ଏକା ଜଗେଇଥିଲା। ଆରୁ ଇଟା ଗୁଟେ ନଡ଼ିଆ ଗଛ୍, ଏବେ ତ ଛୋଟ୍ ଏକା ଅଛେ, ଭବିଷ୍ୟତରେ ବଡ୍ ହେବା, ଦେଖମା। ଆରୁ ଇଟା ଗୁଟେ ଆମର୍ ଜାମ୍ ଗଛ୍, ଯେନ୍ଟା କି ମୋର୍ ବାବା ଜଗେଇଥିଲେ, ହେଲେ ଇ ଜାମ୍ ଗଛେ ଜାମ୍ ଫଲୁଛେ, ହେଲେ ଆମେ କେବେ ଖେଇ ନି ପାରୁ। ଆରୁ ଇଟା ଆର୍ ଗୁଟେ ଆମ୍ ଗଛ୍, ଯେନ୍ଟା କି ଏବେ ମିଡିୟମ୍ ନ ଅଛେ। ଆରୁ ଇଟା ଆର୍ ଗୁଟେ କାନ୍ଦୁଲ୍ ଗଛ୍, ଯେନ୍ଟା କି ତମେ ଦେଖି ପାରୁଥିବ, ଗଛ୍ କେଡେଟା ଆରୁ କାନ୍ଦୁଲ୍ କେତେ ଫଲିଛେ ଯେ। ଆରୁ ଇଟା ହଉଛେ ଆମର୍ କଦଲୀ ଗଛ୍, ଯେନ୍ଟା କି ତମେ ଦେଖି ପାରୁଥିବ, ଆର୍ ଘେଡ୍ କେଡେଟା ଧରିଛେ ଯେ ତମେ ତ ଦେଖି ଏକା ପାରୁଥିବ। ଆରୁ ଇ ଆମର୍ ଜାଗାରେ ସବୁ ଜିନିଷ୍ ଚୁରେଇ ନେସୁ ତ, ହେଲେ କଦଲୀ କାଁ ଜିନିଷ୍ ଚୁରାବାର୍ ଯେ ତମେ ଯଦି ଜାନିଛ ବୋଇଲେ କମେଣ୍ଟ ବକ୍ସରେ କହେବ। ତାର୍ ପରେ ଗାଇସ୍, ଆମର୍ ଏତେ ନ ପଲା ପକା ମାନେ ବି ସବୁ ସରି ଯାଏସି, ଯେନ୍ଟା କି ତମେ ବି ଦେଖି ପାରୁଥିବ। ତାର୍ ପରେ ଆମେ ଆର୍ କାଣା ହୋ, ଗାଡି ଧରସୁଁ ଆର୍ ବାହାରି ପଡସୁଁ ଘରକେ ଯିବାର୍ ଲାଗି। ଘରକେ ଆସ୍ଲା ପରେ ଫେର୍ ଗାଧି ଗୁଧା କିନା ରେଡି ରୁଡା ହେଇକିନା ବାହାରି ପଡସୁଁ ସେଇଦନକା ଯିବାର୍ ଲାଗି। କାଁ ଯେ କି ବୋଇଲେ ଆମକେ ବ୍ୟାଙ୍କ ନ କାମ୍ ଥିସି ତ ହେଥିର୍ ଲାଗି। ଫାଇନାଲି ଆମେ ପହଞ୍ଚି ବି ଯାଏସୁଁ ବ୍ୟାଙ୍କକେ, ଯେନ୍ଟା କି ତମେ ବି ଦେଖି ପାରୁଥିବ। ଯେନ୍ କାମ୍ ଥିସି ସେ ସବୁ କାମକେ ସାରି ଦେସୁଁ। ତାର୍ ପରେ ବାହାରି ପଡସୁଁ ଘରକେ ଯିବାର୍ ଲାଗି। ତ ଗାଇସ୍, ଆଜିର୍ ଲାଗି ଏତେ ନ, ଆର୍ ଗୁଟେ ନ୍ୟୁ ମିନି ଭ୍ଲଗ ନେଇକିନା ଆସୁଛେଁ, ଦେଖବାର୍ ଲାଗି ଫଲୋ ଟେ କରି ପକେଇଥ। ସୋ ହେ ଗାଇସ୍, ଜୁହାର, ଜୟ ମା ମାଣିକେଶ୍ୱରୀ, welcome to my mini vlog। ଆରୁ ଆଜି ଆମେ ଯାଉଛୁ ଆମର୍ ଖଲିଆକେ ପଲା ପକେଇ, ତ ଚାଲ ତମକେ ମାନକେ ବି ଦେଖଉଛେଁ। ତ ଗାଇସ୍, ଇଟା ଆମେ ଫାଇନାଲି ଆମର୍ ଖେତ୍କେ ପହଞ୍ଚି ବି ଯାଇସୁଁ, ଯେନ କି ପଲା ପକାବାର୍ ଥିସି। ଖେତ୍କେ ଆସ୍ଲା ପରେ ପହେଲା ତ ସାର୍ ବୁନି ପକାସୁଁ, ତାର୍ ପରେ ମୁଇଁ ଧାନ୍କେ କାଢି ଦେସି। ଧାନ୍ କାଢି କୁଡା ସାରଲା ପରେ ଆମର୍ ଧାନ୍ ବୁନା ବି ଷ୍ଟାର୍ଟ ହେଇଯାଏସି, ଯେନ୍ଟା କି ତମେ ବି ଦେଖି ପାରୁଥିବ। ଆରୁ ଧାନ୍ ବୁନବାର୍ ଲୋକ୍ ଧାନ୍ ବୁନୁଥୋ, ତମକେ ଚାଲ ଦେଖଉଛେଁ ଆମର୍ ଖେତେ କେନ୍ କେନ୍ ଗଛ୍ ମାନେ ଅଛେ ଯେ। ତ ଗାଇସ୍, ଇଟା ହଉଛେ ଆମର୍ କାନ୍ଦୁଲ୍ ଗଛ୍, ଯେନ୍ଟା କି ମୋର୍ ମା ଜଗେଇଥିଲା। ଆରୁ କାନ୍ଦୁଲ୍ ଗଛେ କାନ୍ଦୁଲ୍ କେଡେ କେଡେଟା ମାନେ ଫଲିଛେ ଯେ ତମେ ତ ଦେଖି ଏକା ପାରୁଥିବ, ଗଛ୍ ଏଡେ ନିନ, କାନ୍ଦୁଲ୍ ସେତେ ଫଲିଛେ। ତ ଗାଇସ୍, ଇଟା ହଉଛେ ଆମର୍ ବହଲ୍ ଗଛ୍, ଯେନ୍ଟା କି ତମେ ଦେଖି ପାରୁଥିବ। ଆରୁ ଇଟା ଗୁଟେ ଆମର୍ ଆମ୍ ଗଛ୍, ଇଟା ବି ମୋର୍ ମା ଏକା ଜଗେଇଥିଲା। ଆରୁ ଇଟା ଗୁଟେ ନଡ଼ିଆ ଗଛ୍, ଏବେ ତ ଛୋଟ୍ ଏକା ଅଛେ, ଭବିଷ୍ୟତରେ ବଡ୍ ହେବା, ଦେଖମା। ଆରୁ ଇଟା ଗୁଟେ ଆମର୍ ଜାମ୍ ଗଛ୍, ଯେନ୍ଟା କି ମୋର୍ ବାବା ଜଗେଇଥିଲେ, ହେଲେ ଇ ଜାମ୍ ଗଛେ ଜାମ୍ ଫଲୁଛେ, ହେଲେ ଆମେ କେବେ ଖେଇ ନି ପାରୁ। ଆରୁ ଇଟା ଆର୍ ଗୁଟେ ଆମ୍ ଗଛ୍, ଯେନ୍ଟା କି ଏବେ ମିଡିୟମ୍ ନ ଅଛେ। ଆରୁ ଇଟା ଆର୍ ଗୁଟେ କାନ୍ଦୁଲ୍ ଗଛ୍, ଯେନ୍ଟା କି ତମେ ଦେଖି ପାରୁଥିବ, ଗଛ୍ କେଡେଟା ଆରୁ କାନ୍ଦୁଲ୍ କେତେ ଫଲିଛେ ଯେ। ଆରୁ ଇଟା ହଉଛେ ଆମର୍ କଦଲୀ ଗଛ୍, ଯେନ୍ଟା କି ତମେ ଦେଖି ପାରୁଥିବ, ଆର୍ ଘେଡ୍ କେଡେଟା ଧରିଛେ ଯେ ତମେ ତ ଦେଖି ଏକା ପାରୁଥିବ। ଆରୁ ଇ ଆମର୍ ଜାଗାରେ ସବୁ ଜିନିଷ୍ ଚୁରେଇ ନେସୁ ତ, ହେଲେ କଦଲୀ କାଁ ଜିନିଷ୍ ଚୁରାବାର୍ ଯେ ତମେ ଯଦି ଜାନିଛ ବୋଇଲେ କମେଣ୍ଟ ବକ୍ସରେ କହେବ। ତାର୍ ପରେ ଗାଇସ୍, ଆମର୍ ଏତେ ନ ପଲା ପକା ମାନେ ବି ସବୁ ସରି ଯାଏସି, ଯେନ୍ଟା କି ତମେ ବି ଦେଖି ପାରୁଥିବ। ତାର୍ ପରେ ଆମେ ଆର୍ କାଣା ହୋ, ଗାଡି ଧରସୁଁ ଆର୍ ବାହାରି ପଡସୁଁ ଘରକେ ଯିବାର୍ ଲାଗି। ଘରକେ ଆସ୍ଲା ପରେ ଫେର୍ ଗାଧି ଗୁଧା କିନା ରେଡି ରୁଡା ହେଇକିନା ବାହାରି ପଡସୁଁ ସେଇଦନକା ଯିବାର୍ ଲାଗି। କାଁ ଯେ କି ବୋଇଲେ ଆମକେ ବ୍ୟାଙ୍କ ନ କାମ୍ ଥିସି ତ ହେଥିର୍ ଲାଗି। ଫାଇନାଲି ଆମେ ପହଞ୍ଚି ବି ଯାଏସୁଁ ବ୍ୟାଙ୍କକେ, ଯେନ୍ଟା କି ତମେ ବି ଦେଖି ପାରୁଥିବ।